ମୋର୍ ଛୁଆର ମଲମଲି ଚାଲି ଦେଖ ତ। କେନ୍ ଯାଉଛୁ? ଖେତ୍‌କେ ଯାଉଛେଁ। କାଁ କରି? ଆମେ ମାହୁଲ ପାଚି ଦଉଛୁ ଗୋ ମା। ମାହୁଲ ପାଚି ଦଉଛୁ, ତମେ ନି ଦେବେ? ଯିମୁ ଚାଲ। ଚାଲ। ବାସି ପଖାଲ ଧରି କରି ଆମେ ଇଟା ବାହାରଲୁ। ଛୁଆ ଥିଲୁ, କିଏ ଆସ୍ଲେ ଇ ଗଛର୍ ପିକ୍ ଏନ୍ତା ଭାଙ୍ଗି କରି ସବୁଦିନ ଆମେ ଏଥିରେ ନାଁ ଲିଖୁ ଆମର୍। ଏତ୍‌କେ ହେଲେ ଫଲସା ଫୁଲନୁ ସୁନ୍ଦର ଫୁଲ ତୁମେ କେହିଁ ନି ପ, ଏତ୍‌କି ସୁନ୍ଦର ଦିଶସି ଯେ ଗଛ୍ ପୁରା ଗଛେ ଲେଖା ଫଲିଛେ ଦେଖ ତ। ଆମର୍ ଛୁଆ ତ ଟୋପୋ ଟୋପୋ ବେଟୁଛେ, ଘରକେ ନେମା ଗୋ ମା ବୋଲିକରି ମତେ କହୁଛେ। ଆମର୍ ଛୁଆ କାଣା ଧରିଛେ ଜାନିଛ? ଆମେ ଆସିଗଲୁ ମହୁଲ ଗଛକେ। ମହୁଲ ଦେଖ କେନ୍ତା ପୁରା ଲିଆବେ ଗରେଇଛେ। ଆମର୍ ଛୁଆ ତ ଟୋପୋ ଟୋପୋ ବେଟୁଛେ, କେତେ କୁଚି ଆସ୍‌ଛେ। ମହୁଲ ବେଟି ହେଲେ କେତେବେଲେ ଛିନା ନି ଲାଗେ, ଯେନ୍ ଗଛ ତଲକେ ଦେଖ କୁଟୁମ୍ ସାରା ବସିକରି ବେଟୁଥିସନ୍। ଏଥର ବାସି ପଖାଲର କଥା ତ କହେଲେ ସରେନି, ଯେନ୍ତା ଟେଷ୍ଟ ଲାଗ୍‌ସି ଯେ, ଘରେ ଥିଲେ ଏନ୍ତା ଟେଷ୍ଟ କିନ ପାଏବ। ଲିମ୍ ଫୁଲ୍ ଦିଟା ତୁଲି କରି ଆମେ ପଲେଇ ଆସ୍‌ଲୁ ଘରକେ।